ହେ ଯେ ଗୋ। ହେ ଯୋ। ସବୁ ଭୁଲ୍ ତାର ଅଛେ ବାଡ଼େ। ତମର ଭୁଲ୍ ଅଛେ ଆକ୍ଚୁଆଲି। ତମର ଭୁଲ୍ ଅଛେ, ହେଲା। ମୁଇଁ ହେନ୍ତି କାମ୍ ନି କରେ ଖାଲି, ଲେକିନ୍ ମୁଇଁ ତାର ଯତ୍ନେଇଛେଁ ଯେ ସେଥିର୍ ସେବା କରିଛେଁ ବୋଲି କରି କହିଛେଁ। ମାନେ ତୁଇ ଖୋଲା କଥା କହୁଛୁ ତ, ତୁଇ ଖୋଲା କଥା କହୁଛେ। କହବାଟା ଭଲ୍ ନି ସେ, ସମଝଦାର ବାଲା କି इशारे में काफ़ी। ନାନୀ କହିଦେଲା ତୋକେ ଯେ ମୁଇଁ ଭଲ୍ ପଉଛେଁ ବାବାକେ, ବାବା କାଜେ ମୁଇଁ ଯିବି। ନାନୀ ନି କହିବା। ଏବେ ମା କେ କହିଦେଲି ବୋଲଛନ୍ ଯେ। ବାବା କହିଲା ବୋଲଛନ୍। ନାଇଁ, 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 ଏବେ ଜଷ୍ଟ କହୁଛେ ଝିଅ। ମା କେ କହିଦେଲି ବୋଲି। ତୋକେ ଲିଆ ପିଟା ଦେ, ତୁଇ ଲିଆ ପିଟା କେ ଦେଖିଲୁ, 50,000 ମୋର୍ ଖର୍ଚ୍ଚା ହେଇଗଲା। ବାବା ଲାଗି ବିହା ହେବି ବୋଲି ନି କହି ବାପା। ମୋକେ ତାର ଯୋଗୀ ହେବି ବୋଲି, ମୁଇଁ ମାତାଜୀ ହେବି ବୋଲି କରି। ମା, ଶୁଣି ଯା, ଶୁଣି ଯା ବାପା। ଆକ୍ଚୁଆଲି ବାବାଜୀ ପାଇଁ ତୋର ଇଚ୍ଛା ଅଛି ଧନ? ହଁ। କଣ ହେଲା? କାଇଁ ମିଛ କଥା କହୁଛୁ ମା ଧର୍ମ ସଭାରେ? ସେ ମୁଇଁ ବାବାଜୀ ହେବି ଆର୍ ମାତାଜୀ ହେବି, ମୁଇଁ ବାବା ଲାଗି ବି ଯିବି ବୋଲି କରି। ନାଇଁ, ନାଇଁ, ମିଛ କଥା। ଆଚ୍ଛା, ମାତାଜୀ, ଆଚ୍ଛା, ମାତାଜୀ ବେଲେ କେନ୍ଟା ଆର୍ ବାବାଜୀ ବେଲେ କେନ୍ଟା କହି ଦେଖ ତ। ବାବାଜୀର ମାତାଜୀ ହେସି। କଣ? ମୁନୁଷ ଲୋକ୍ ହେଲେ, ଶୁନ, ମୁନୁଷ ଲୋକ୍ ହେଲେ ବାବାଜୀ ବୋଲସନ୍, ଆର୍ ହେଲେ ମାତାଜୀ କହେସନ୍। ମା ସବୁ ଜାନଲା, ତାକେ ପ୍ରଶ୍ରୟ ନାଇଁ ଦେବା କଥା। ନାଇଁ, ନାଇଁ ଆଜ୍ଞା, ତାର ଆଚ୍ଛା, ତୁ କହିବା କଥା ଯେ ମା, ସେ ଗୋଟେ ଯୋଗୀ ଲୋକ, ତୋତେ କାହିଁକି ସେ ମୁଣ୍ଡିଆ ମାରବ? ସେ ଦୋଷୀ ବ୍ୟକ୍ତି ବୋଲି ତୋତେ ମୁଣ୍ଡିଆ ମାରଲା। ହଁ। ଆଚ୍ଛା, ସେତ୍କି ସମୟରେ ତୋର ବୟୋଜ୍ୟେଷ୍ଠ ଯେନ୍ ଲୋକ ଅଛନ୍, ତାର ବାପା ନିଜେ ଅଛେ ଆଜ୍ଞା। ସେ ବାପାକୁ କହିବା କଥା, ସାଙ୍ଗେ ସାଙ୍ଗେ ମାନେ ରାତିରେ ଡାକି କରି ସାଙ୍ଗେ ସାଙ୍ଗେ ମାନେ ବୟୋଜ୍ୟେଷ୍ଠ ଲୋକ ଗୋଟେ ଅଛନ୍। ଝିଅର ଅଜା ଅଛନ୍ ତ, ଝିଅର ଅଜା। ହଁ, ସେ ବାପାକୁ କହିବା କଥା, ସେ ବୁଦ୍ଧିଜୀବୀ ଲୋକ, ବୟସ୍କ ଲୋକ, କାହିଁକି କହିଲୁନି? ମୋର୍ ଝିଅ ସେ ବାବା ଏନ୍ତା ଏନ୍ତା କହୁଛେ ବୋଲିକରି ମନ୍ କେ ସାମନେ ନି ଉଠେ ହେଲା। ପଡ଼ା ଲୋକ କହିଲେ ତ ଆମର ଭଗବାନ ହେ, ଆମର ଭଗବାନ ହେ ବେଲେ ତ ଆମର ପଡ଼ା ଲୋକ ମାନେ କହୁଛନ୍। ଗୋଟେ ପ୍ରଶ୍ନ ଯେ ସାଧୁ ଲୋକ ଗୋଟେ ହିଁ କହିଲେ, ଛାଡ଼, ସେ ଏତିକି କଥା ସେ କହିଦେଲା। ଏ ତା ଆମର ବି ଏତା ବି ଭୁଲ ହେଲା ଯେ ଇ କାଁଟା ଲାଗି ସେ ଘର ଆସଲା ବେଲେ କନିଆ କରିଦେଲା। ତାର ଭାଇ ନିଜର ତାର ନିଜର ଭାଇ ଲାଗି ବି କନିଆ ସୁନା ଛନି ଘିନି ଦେଲା, ମାଙ୍ଗି ଦେଲା। ତାପରେ ଖର୍ଚ୍ଚ କରି, ଯିଏ ବି ଖର୍ଚ୍ଚ କରିଦଉ, ଏ ଟୁକେଲ କେ ଦେବତା ଖେଲୁ ଖର୍ଚ୍ଚ ବି କରିଦଉ। କେଁ ଯେ ଦେବତା ଖେଲୁଥିଲା। ସେ ଖେଲ ଖେଲି ଦିଏ ନା। ସେ ଖେଲ ଖେଲୁ କି ଯିଏ ବି ଖେଲୁ, ହେଟା ଆମେ ନି ଜାନୁ। ହଁ। ହେଟା ଭଗବାନ ଜାନବା। ଆମେ ଭଗବାନ କେତେ ବାଟ ମୋକେ ଘିଚିଛେ, ଛଲ ଘିଚିଛେ, ବାରଦ୍ୱାର ଲୋକ ବି ନା ଧରିଛେ, ଆମେ ବାରଦ୍ୱାର ଲୋକ ବି ନା। ମୁଇଁ ତ କହୁଛେଁ, ଶୁନ ତ ଗୋଟେ କାମ। ଯେ ଏବେ କାହାକେ ନିନ୍ଦା କରୁଛ? ବାରଦ୍ୱାର ଲୋକ ତ ସେ ଲୋକ କହେଲା। ଶୁନ। ମୁଇଁ କହି ଯେ ଯେନ୍ଟା ମୁଇଁ ଶୁନିଛେ ସେଟା। ହଁ, କହ, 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 କହ। ସେ ବେଲେ ନା, ଇ ହେଲା ଯେ ଆଚ୍ଛା, ଶୁଣନ୍ତୁ, ଶୁଣ, ଧର୍ମ ସଭାରେ ମୁଇଁ ନାଁ ନି ଧରବେ କାହିଁକି କହୁଛ? ସେ ରାମ କି ଶ୍ୟାମ କି ଗୋବିନ୍ଦ, ସତ୍ୟର ଜୟ, ପାପର କ୍ଷୟ ବାପା। ତମେ ନାଁ ଧରବା କଥା ନା, ବୟୋଜ୍ୟେଷ୍ଠ ଲୋକମାନେ ଅଛନ୍ତି ଗାଁର। କାହିଁ ଭୟ କରୁଛ? କାହାକୁ ଭୟ କରୁଛ ତମେ? କହି ଆନୁଛୁ ବାପା, ଫାଷ୍ଟ ରଟା ଲାଷ୍ଟ ପତେ କହି ଆନସୁ ବୋଲଛୁ। କେତେ କହବାର୍ ନାଇଁ ନା ଆଜ୍ଞା, ଆପଣ ମାନେ ଜାନିଛନ୍ ବାବା। ହବ, ହବ, ସବୁ ଲୋକ ଜାନି ଗଲୁ ନା, ଇ ଝିଅ। ଦେଖ, ତାକର ବାବାର ମଶା କାଜେ ମାଙ୍ଗି ରହିଲେ ଯେ କେନ୍ ଯେ ସେମାନେ ନେବି ବୋଲି ହାମି ପଡ଼ି ରହିଲେ, ବିହା କରିଦେବି ବୋଲି। ଟିକେ ଛାଡ଼ିକି ମୁଁ କଥା ହଉଛେ। ହେଁ? ମା, ସେ ଶୁଣ ମା, ମୁଁ ଗୋଟେ ବାବାଜୀ ଲୋକ ଭାଷା ବୋଲଛେ, ସେ ମା ଯାହା ପାଇଁ ଆମେ ବହୁତ ଦୁଃଖିତ ଏ କଳାହାଣ୍ଡି ଅଞ୍ଚଳରେ। ଦୁଃଖୀ ହଉଛନ୍ ସବୁ। ବୁଝିଲ? ତେଣୁ କରି ମୁଁ ଶୁଣଲି ଆସିଲି, ଏଇଟା ମୋର ଗାଁର ଜୁଆଇଁ ଆସେ। ହଁ, ମୁଇଁ ତାକର ପାଖରେ ନୁ ବିହା ହେଇଛେ ନା କିନି। ବୁଝିଲ? ଗୋଟେ କଥା। ତମର ଗାଁକୁ ଆସିକରି ମୁଁ 40 ବର୍ଷ ହେଲା। ଏବେ ଜଷ୍ଟ ଆସିଲି ନା, ଆଜ୍ଞା। ଆରୁ ଆମର ହେ ଛକ୍ ନା ଆସିଲେ। କାଣା ଦାଦା, ମୁଇଁ ଇଟା ମାନେ ସବୁ ବସିଥିନୁ ନା। ତାପରେ କାକା ଘରକେ ଗଲେ। ଆର୍ ସେମାନେ କହିଲେ ଯେ, "କ୍ୟାଁ କାଜି କି? ଇଟା ଗୋଟେ ଲୋକ ଇଟା ନାଇଁ ସେ, କାଲି ମତେ କାଣା କହେବେ, କାଣା କରବେ?" ବେଲେ ତାଙ୍କର ବିଷୟରେ ତ ଚର୍ଚ୍ଚା ହେଇଛି କି ନି? ହେଁ? ତୁଇ ମୂର୍ଖ ଝିଅ, ଏପରି କାଣ୍ଡ କଲ ମା, ସମାଜ ପରେ ବଦନାମ। ଆମେ ଲୋକଙ୍କ ପାଖରେ ମୁହଁ ଦେଖେଇ, ଏବେ ଜଷ୍ଟ ଆସିଲା ପରେ ଏମିତି ବାବାଜୀ ମତେ ଗୁ ଖୋଇଦେ ବୋଲି କରି ବାପା କହୁଛନ୍। ସହ୍ୟ କରିକରି ଆସିଛି। ହଏ। କଣ ଅଜ୍ଞାନୀ? ନାଇଁ ଜାନୁ ଯେ ତୁଇ ଜ୍ଞାନୀ ହୋ କି ଅଜ୍ଞାନୀ ହୋ ଯେ ତୁଇ ଗୋଟେ ବାବା ସାଙ୍ଗେ ଯେନ୍ ଶାରୀରିକ ସମ୍ପର୍କ ରଖଲୁ, ଏକ ଦୁଇ ନମ୍ବର। ଦୁସରା ପିଲା କାଜେ ଭଲ ପେଇଲେ, ମୁଇଁ 10ଟା ପିଲା କାଜେ ଭଲ ପେଇଛେ ବୋଇଲେ, ପୁଣି ମୁଇଁ ଦୁସରା ପିଲା କାଜେ ଦି ରେତି। ଏଟା ବଡ଼ ସନ୍ନ୍ୟାସୀ ଭଗବାନ କେ ଯତ୍ନ ନା, ଯତ୍ନ ନା। ସେ ମାୟା ମାରିଛି। ଆଉ ଗୋଟେ କଥା କହ, ଶୁଣ, ଦୁନିଆ ଗୋଟେ ଏମିତି ଦୁନିଆ ହେ, ଆମେ ବି ଛୁଆ ପିଲା ପାଇଛୁଁ, ଆମେ ବି ଟୁକିଲ ପାଇଛୁଁ, ଆମେ ବି ପିଲା ପାଇଛୁଁ, ଆମେ ବି ଲୋକର ବାହାଘରକେ ଯାଉଛୁଁ। ଏବେ ମୁଇଁ ବାହାଘର ଯିବି ତା। ଗୋଟେ କଥା ମୁଇଁ କହୁଛେଁ, ଗୋଟେ ଲୋକ ଯଦି ୱାନ୍ସ ଯଦି ଗୋଟେ ଲୋକକେ ଭଲ ପାଇଗଲା ବାବା, ଆର୍ ଛାଡ଼ି ପାରିବନି। ତାକେ ଛାଡ଼ି ପାରିବ ନାହିଁ। ତାକେ ହେଲିକପ୍ଟର ଥି ଉଡ଼େଇ ବୁଲବ କି ଆଉ ସେ ବାବା। ଓଏ, ହିନ୍ତି ବେଲା ମକେ। ହଁ। ତୋକେ କି ଆମେ ଖେବି କି? କେଁ ବେଲା, କେଁ ବେଲା? ଇଏ ସେ କଥା ହୁଲେ, ମୋକେ ଟେରି କରି ଦେଖୁଛୁ କେ ବେଲା। ବାବା। ଓଏ। ସେ ବାବାକେ ଫୋନ କଲି, ଆସବା କି ନି, ଆସବା କି ନି? ମୁଇଁ ତ ବୋଲଛେ ତାକେ କିଛି ନି କରୁଁ। ମୋକେ ଛୁଇଁ ତ ସବୁ ମରିଯିବ ବୋଲଛେ। କେନେ? କେ? ମୁଇଁ ଛୁଇଁବି। ତମେ ଡାକ ଆଗ ତାକେ। ବାପା, ଶୁଣ, ମୁଇଁ ସେ ଚୋରକେ ଫୋନ କରିଥିଲି। ମୁଇଁ ଆମର ବାସୁଦେବ ବାପାକେ ବି ଫୋନ କଲି ସେ ଦିନରେ। ସେ ଚୋରର ନମ୍ବର ସଂଗ୍ରହ କରି ଫୋନ କଲି ଯେ ତୁ କାହିଁକି ଏପରି ଜଘନ୍ୟ କାଣ୍ଡ କଲୁ ବୋଲି କରି। କହିଲା କି ଆଜ୍ଞା, ମୁଁ ଟୋଟାଲ ମୁଇଁ କିଛି ମାନେ କାମ ନାଇଁ କରବାର୍। ଏବେ ସେ ଶୁଣ, ସେ ବାବାଜୀର କଥା। ମୁଁ ଟୋଟାଲ ମୁଁ ସେମିତି ମାନେ ଖରାପ କାମ ନାଇଁ କରବାର୍ ଆଜ୍ଞା। ହେଟା ମତେ ସହଜେ ସେ ନିନ୍ଦା କରୁଛନ୍। ହଁ, ମତେ ପଇସା ଦେଇଛନ୍ 56,000 ଟଙ୍କା ବୋଲି କରି କହେଲା। ସୁନା ଘିନି ଦେଇଛନ୍ ବୋଲଛୁଁ ଯେ ବାପା। ତାର ଭାଇ ଲାଗି ନେବା ଲାଗି ବଡ଼ା ଘା। ଆଚ୍ଛା, ତାର ଭାଇ ପାଇଁ ହେଲେ ମା, ସେ ତ ବାବାଜୀ ଲୋକ, ବିଶ୍ୱ ବ୍ରହ୍ମାଣ୍ଡର ବିଶ୍ୱ ଧନକୁ କିଏ ରୋଗୀ ହେଲା, ଯୋଗୀ ହେଲା କି ଭୋଗୀ ହେଲା, ସେ ଧନକୁ ସଂଗ୍ରହ ଯୋରନ୍ଦା ମହିମା ଗାଦିରେ ବାନ୍ଧବାଟା ବୋଲେ କାହିଁକି କାର୍ଯ୍ୟରେ ସେ ପଇସା ଦଉଛି ସେ ମୂର୍ଖ? ବାପା, ମତେ ବାପା। ନାଇଁ, ନାଇଁ, ଏଟା ଠିକ୍ କଥା ନା। ମୁଇଁ ଶୁଣନୁ, ଏବେ ଇନୁ ତ ସତ୍ କଥା କହେଲୁ, ଫାର୍ଷ୍ଟ କାଣା ଯେ ଭୁଲ କରମି ଯେ ଝିଅର ମାକେ। ତାର ତ ଭୁଲ ହେ। ମା, ସବୁ ତୁ ଜାଣିକି ମା, ତୁ ନି ରହିଲୁ ମା। ଦୁଇ ନମ୍ବରରେ ମୁଇଁ, ଶୁଣ, ନାଇଁ, ନାଇଁ, ଶୁଣ। ଦୁଇ ନମ୍ବର ଭୁଲ ତ ଆଜ୍ଞା, ଏକ ନମ୍ବର ଭୁଲ ତ ଆଜ୍ଞା ଆପଣଙ୍କର ସମାଜ ଗୁଟେ ଏମିତି ସମାଜ ହେ ଯେ ଇଟା ଆପଣମାନଙ୍କର ମାନେ ଇଏ ଯେନ୍ ଆପଣମାନେ ଯେନ୍ ଇ ଡ୍ରେସ୍ ପିନ୍ଧୁଛନ୍, ଫାର୍ଷ୍ଟ ଇ ଡ୍ରେସ୍‌କେ ମୁଇଁ ନିନ୍ଦା କରୁଛେଁ। ହଁ, ବାପା, ରାଇଟ୍, ରାଇଟ୍। ଦୁଇ ନମ୍ବର କଥା, ତାର ମାର ଏକ ନମ୍ବର ଭୁଲ ଅଛେ। କାଁ ଯେ ଆମେ ଗୁଟେ ସରଳ ମଣିଷ ହେ, ଆମର୍ ଦେହି ଲାଗି ସେ ବାବା ଧରୋ, ଗୁନିଆ ଧରୋ, ମନ୍ଦିରକେ ବି ଯିବାକେ ପଡ଼ସି, ସେ ମା, ଡକ୍ଟରଖାନାକେ ବି ଯିବାକେ ପଡ଼ସି। ତାକେ ଆନିକରି ତାକେ ଫୁକା ଝୁଡ଼ା କରବାର୍ ସତ୍ତ୍ୱେ ସେ ଯେନ୍ ଇ କୁକର୍ମ କରିଛି, ବୁଝିଲେ କି ନି? ତ ତାର ଭଲିଆ ଲୋକ୍ ତ ବୋଲୁଛ, ସତ୍ କଥା କହବାର୍ ଗଲେ, ଅଧମ ବାପା। ଇଟା ସେ ଭଗବାନ ହେତ୍କି ନାଇଁ କରୁ, ତାକେ ଗୁ ଖୋଇ ଦେବା କଥା। ହଇ। ସେଥିର୍ ଲାଗି ସେ ତାକେ ଡାକ ଆରି ସମାଜ କରାଯିବ। ମାନେ ଅନ୍ଧବିଶ୍ୱାସ ଏବେ ନେଇ ନା, କିନ୍ତୁ ସେ ଅନ୍ଧବିଶ୍ୱାସ ଉପରେ ଚାଲତେ ଚାଲତେ ଚାଲିଛି, ହେଲା। ହଁ, କହବା ନା, ଚୋର ମୁଖ ବଡ଼ ଟାଣ। ଆମର ଘରେ ବି ଗଲା ଯେ ଆଜ୍ଞା, 10 ଦିନ ପ୍ରତି ଏକ ନମ୍ବର କରିଥିଲା। ନାଇଁ, ହେ ଦେ। 20 ଦିନ ପ୍ରତି ଆମର ଘରେ ନେ ଏ ମାମୁଁ, ଏ ନନା ବୋଲି କରି ଗୁଟେ ଠାନେ ଶୋଇଥିଲୁ। ସେ ତାର ନନା ଠାନେ ମାସିକିଆ ଲାଗେ, ତାର ନନା ଠାନେ ଶୋଇଲାକେ ଭିତର ବାଟ ଟାଇଟ୍ ଦେଇ କରି, ଇ ବହନିଆ ବି ଟାଇଟ୍ ଦଉ କିନି ଆଜ୍ଞା। ସେ ଟାଇଟ୍ କେ କେନ୍ତା କରି ନଟ୍ ନା ଖୋଲି କରି ପଲି ଆସଲା ଇ। ଆରୁ ଆମର ବଡ଼ ଘର ଫୋନ କେ ଫୋନ କରି କରି ଆସିଛେ। ନମ୍ବର ଘୋଷିଛେ ତାର ମୁଖେ। ଦୁଆର କେ ଏକ ନିକଲଲେ, ସେମାନେ ଖୋଲି ଦେଇଥିଲା ନାନୀ। ମୁଇଁ ଖୋଲିଦେଲି ଯେ ମା ବୋଲି କରି ଖୋଲିଦେଲି ଯେ ପରିସ୍ରା ଆସଲା। ଆର୍ ସେ ଟାଇଟ୍ ଦେଲା, ଇ ସକାଳ ପାଲା ନା 4 ବାଜଲା ନା, ଏବେ ଆର୍ କାଇଁ ଟାଇଟ୍ କରି ଦେମୁ ତା। ମୁଇଁ ତ ବାର ଦ୍ୱାରେ ଶୋଇଛେଁ ବୋଲଛେ। କେଡ଼େ ଜଲଦି ମୋକେ ଡୋଗି ଶୋଇଲା ଉପରେ ଡୋଗି ଦିକରି ଭାଗି ଆସିଛି। ଯେ ମା, ଆଉ ଗୋଟେ କଥା ଶୁଣ, ଯୋଉଟା ବି ତ ଯେ ଗୋଟେ କଥା ମୁଁ କହିଦିସି ନା, ମୁଇଁ ବି ପଲାବି ନା, ମୋକେ ଦୁଇ ଚାରିଟା ଫୋନ ଆସଲା ନା। ଯେ ମା, ଗୋଟେ କଥା, ତୁଇ ଯାର୍ କାଜେ ଯା, ଆମେ ମନା ନାଇଁ କରବା, ବାକି ବାବା ସାଙ୍ଗେ ଗଲେ ତୋର ଜିନ୍ଦଗିଟା ଏକଦମ ବର୍ବାଦ ହେବାଟା ପକ୍କା। ମାତ୍ର ତୁଇ ବୋଲୁଛୁ, ମୁଇଁ ତାର କାଜେ ଏକା ବୋଲୁଛୁ। ଦେଖ, ଇ କଥାକେ ତମେ ସବୁ ଲୋକ୍ ଚିନ୍ତା କର, ଆମେ ଖୁବ୍ କଥା କହବାଟା ନିସି। ତୁଇ ଯେନ୍ ବାବା ସାଙ୍ଗେ ଗୁଟେ, ଏବେ ଗୁଟେ ଲୋକ୍ ଆମେ, ମୋର୍ କଥା କହୁଛେ, ତାଙ୍କର କଥା ବି କହୁଛେ, ତାଙ୍କର କଥା ବି କହୁଛେ, ଇ ସବୁ ଲୋକ୍ ତ ଟୁଣେ ସିନା ଦୁଇ ପଦ ଆମେ ଏମିତି ମଜାକିଆ କଥା ହେମୁ। ତାହା ବୋଲିକରି ଆମେ ଗୋଟେ ଲୋକର ସାଙ୍ଗେ ହେ ଭଲି କାମ କରବାଟା ତ ଆମକେ ଲାଜ ଲାଗୁଛେ। ଯେହେତୁ ଆମେ ଟୁକିଲ ପିଲା ପେନୁ, ଟୁକିଲ ପିଲାକେ ଆମେ ଦି ସାରନୁ। ସେ ହେନ୍ତି ବୋଲି କରି ତ କହିଲା ମୋର୍ ବାପ୍, ମୁଇଁ ମୁହେଁ ନାଇଁ ସୁନା, ମୁଇଁ ଭଲ୍, ମୁଇଁ ଦେ କେନ୍ତା ହେଲେ ଯେ, ମୁଇଁ ଇ ଦେ କେନ୍ତା ହେଲେ ଛିଉଛେଁ କି ଗାଗରେ କି ମୁଡ଼େ କି ମୁଇଁ ଯତନିଛେଁ ଯେ ମୁଇଁ ଏନ୍ତି କାମ କରବାର୍ ନି ବାପା, ତୁଇ ହେନ୍ତି ଲାଇନ୍ କେ ଯିବାର୍ ନି ବାପା। ସେ ଭାଷା ମାନେ ନାଇଁ ବାହାର କରୁନା। ଇ ପଲିଆଲା କେ ଟେନସନ କରି ଇ କଥା କହୁଛେ ବାବା, ନାଇଁ, କଥା ନାଇଁ କହୁଛେ। ଆମର ଘରେ ସେ ଦୁସରା ଘରକେ ଦି ଖବର କରି। ଏ ରେ, କଥା କାଣା ହେଇଛେ? ତୁଇ ଭାଗ୍ୟ କରିଛୁ ବୋଲି ଏନ୍ତା ଶାଶୁ ଶ୍ୱଶୁର ପାଇଛୁ, ନାଇଁ ତ କଇଁ ନ ପିଟବାଟା। ଉତ୍ତମ ଲୋକ ବାପା, ଧନ୍ୟବାଦ ପ୍ରଭୁ। ତୁଇ କାଇଁ ଭୋପାଉଛୁ ରେ ବାବା, ବାବା, ମୁଇଁ ତ ବେମ୍ବିଆ ସେମ୍ବିଆ ଏଇଟା। ମୁଇଁ ବୋଲୁଛେ, 80 20 ନେଲେ ବି ତୋକେ ନେବି, ଆର୍ ଛାଲ କେ ଛୋଲା ବି ମୋର୍ ଘରେ ରଖବି, ଆର୍ ଶିକଲ ଦି କରି ରଖବି, ଆର୍ ନାଇଁ ଛାଡ଼ି ତାକି। ନାଇଁ, ଆମେ ଏଇ କଥା ଶୁଣିଥିନୁ। ହଁ। ଯେ, ଆଚ୍ଛା, ଆପଣକେ ଆଉ ଗୋଟେ କଥା କହିବି। ଥାଅ, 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 ଥାଅ। କ୍ୟା ବୋଲୁଛୁ? କିନବାର୍ ନାଇଁ ଯିବୁ ନା? ଏବେ ସେ ଘରକେ ନାଇଁ ଯିବୁ ନା? ସେ ଘର ତ ରଖମୁ ବୋଲଛୁ। ବାବା। ଗୋଟେ କଥା କହିଦିସି। ଇଟା ମା ଜାନୁଛେ, ବୁଆ ଜାନୁଛେ, ସବୁ ଜାନୁଛେ। ତୁଇ ତ ଯେନ୍ଟା ହେବା କଥା ହେଇଗଲୁ। ଆଚ୍ଛା, ଇ ପିଲା କାଜେ ଗଲୁ ବି ତାର ସାଙ୍ଗେ ସମ୍ପର୍କ ରଖଲୁ। ରଖଲୁ କି ନି? ଏବେ ତମର ଦୁଇ ଲୋକର ଶୁଆବାସ ନି ହେଲା କେଁ? ନି ହେଲା, ପଇସା। କେନ୍ତା ନି ହେବା? ହେଇଛେ। ନାଇଁ, ଥମୁନ୍, ଥମୁନ୍, ତାକେ ପଚରୁଛୁ। ବାପା, ସେ କଥା ସେ ଜାଣବା, ସେ ଝିଅ ଜାଣବା। ଆଚ୍ଛା, ଏବେ ଯଦି ତୋକେ ସେ ବାବା ଯଦି ମୋର୍ କଥା ଆପଣମାନେ ନାଇଁ ବୁଝବା। ନା, ଖୋଲି କରି ପଲେଇ। ଏବେ ଇ ଘର ଘରକେ ଆରୁ ଆମର ବଡ଼ ଘର ଫୋନକେ ଫୋନ କରି କରି ଆସିଛେ। ନମ୍ବର ଘୋଷିଛେ ତାର ମୁଖେ। ଦୁଆରକେ ଏକ ନିକଲଲେ, ସେମାନେ ଖୋଲି ଦେଇଥିଲା ନାନୀ। ମୁଇଁ ଖୋଲିଦେଲି ଯେ ମା ବୋଲି କରି ଖୋଲିଦେଲି ଯେ ପରିସ୍ରା ଆସିଲା। ଆର୍ ସେ ଟେଟ୍ ଦେଲା, ଇ ସକାଳ ପାଲା ନା 4 ବାଜଲା ନା, ଏବେ ଆର୍ କାଁ ଟେଟ୍ କରି ଦେମୁ ତା। ମୁଇଁ ତ 12 ବଜେ ଶୋଇଛେଁ ବୋଲଛେ। କେଡ଼େ ଜଲଦି ମୋକେ ଡୋଗି, ଶୋଇଲା ଉପରେ ଡୋଗି ଦିକେ ଭାଗି ଆସିଛି। ଯେ ମା, ଆଉ ଗୋଟେ କଥା ଶୁଣ, ଯୋଉଟା ବି ତ ଯେ ଗୋଟେ କଥା ମୁଁ କହିଦେସି ନା, ମୁଇଁ ବି ପଲାବି ନା, ମୋକେ ଦୁଇ ଚାରିଟା ଫୋନ ଆସଲା ନା। ଯେ ମା, ଗୋଟେ କଥା, ତୁଇ ଯାର୍ କାଜେ ଯା, ଆମେ ମନା ନାଇଁ କରବା, ବାକି ବାବା ସାଙ୍ଗେ ଗଲେ ତୋର୍ ଜିନ୍ଦଗିଟା ଏକଦମ ବର୍ବାଦ ହେବାଟା ପକ୍କା। ମାତ୍ର ତୁଇ ବୋଲୁଛୁ, ମୁଇଁ ତାର୍ କାଜେ ଏକା ଯିମି ବୋଲୁଛୁ। ଦେଖ, ଇ କଥାକେ ତମେ ସବୁ ଲୋକ୍ ଚିନ୍ତା କର, ଆମେ ଖୁବ୍ କଥା କହବାଟା ନିସି। ତୁଇ ଯେନ୍ ବାବା ସାଙ୍ଗେ ଗୁଟେ, ଏବେ ଗୁଟେ ଲୋକ୍ ଆମେ, ମୋର୍ କଥା କହୁଛେ, ତାଙ୍କର କଥା ବି କହୁଛେ, ତାଙ୍କର କଥା ବି କହୁଛେ, ଇ ସବୁ ଲୋକ୍ ତ ଟୁଣେ ସିନା ଦୁଇ ପଦ ଆମେ ଏମିତି ମଜାକିଆ କିଆ କଥା ହେମୁ। ତାହା ବୋଲିକରି ଆମେ ଗୋଟେ ଲୋକ ସାଙ୍ଗେ ହେ ଭଲି କାମ କରବାଟା ତ ଆମକେ ଲାଜ ଲାଗୁଛେ। ଯେହେତୁ ଆମେ ଟୁକିଲ ପିଲା ପେଲୁ, ଟୁକିଲ ପିଲାକେ ଆମେ ଦି ସାରଲୁ। ସେ ହେନ୍ତି ବୋଲି କରି ତ କହିଲା ମୋର୍ ବାପ୍, ମୁଇଁ ମୁହେଁ ନାଇଁ ଶୁନା, ମୁଇଁ ଭଲ୍ ମୁନ୍ଦେ କେନ୍ତା ହେଲେ ଯେ, ମୁଇଁ ଇଦେ କେନ୍ତା ହେଲେ ଛିଉଛେଁ କି ଗାଗରେ କି ମୁଡ଼େ କି ମୁଇଁ ଯତନିଛେଁ ଯେ ମୁଇଁ ଏନ୍ତି କାମ୍ କରବାର୍ ନି ବାପା, ତୁଇ ହେନ୍ତି ଲାଇନ୍‌କେ ଯିବାର୍ ନି ବାପା। ସେ ଭାଷା ମାନେ ନାଇଁ ବାହାର କରୁନା। ଇ ପଲିଆଲା କେ ଟେନସନ୍ କରି ଇ କଥା କହୁଛେ ବାବା, ନାଇଁ କଥା ନି କହୁଛେ। ଆମର ଘରେ। ସେ ଦୁସରା ଘରକେ ଦି ବୋଲି କରି ସେ କେନ୍ ଏ ଦେ, କଥା କାଣା ହେଇଛେ? ତୁଇ ଭାଗ୍ୟ କରିଛୁ ବୋଲି ଏନ୍ତା ଶାଶୁ ଶ୍ୱଶୁର ପାଇଛୁ, ନାଇଁ ତ ପଇନ ପିଟବାଟା। ଉତ୍ତମ ଲୋକ ବାପା, ଧନ୍ୟବାଦ ପ୍ରଭୁ। ତୁଇ କାଏଁ ଭଲ ପାଉଛ ରେ ବାବା, ମୁଇଁ ତ ବେମ୍ବିଆ ସେମ୍ବିଆ। ମୁଇଁ ବୋଲୁଛେ, 80-20 ନେଲେ ବି ତୋକେ ନେବି, ଆର୍ ଛାଲକେ ଛୁଲାବି ମୋର୍ ଘରେ ରଖବି, ଆର୍ ସିକଲ ଦି କରି ରଖବି, ଆର୍ ନାଇଁ ଛାଡ଼ି ତାକି। ନାଇଁ, ଆମେ ଏଇ କଥା ଶୁଣିଥିନୁ ଆମେ। ହଁ। ଆଚ୍ଛା, ଆପଣକେ ଆଉ ଗୋଟେ କଥା କହିବି। ଥାଅ, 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 ଥାଅ। କେଁ ବୋଲୁଛୁ? କିନବାର୍ ନାଇଁ ଯିବୁ ନା? ଏବେ ସେ ଘରକେ ନାଇଁ ଯିବୁ ନା? ସେ ଘର ତ ରଖମୁ ବୋଲଛୁ। ବାବା, ଗୋଟେ କଥା କହିଦେସି। ଇଟା ମା ଜାନୁଛେ, ବୁଆ ଜାନୁଛେ, ସବୁ ଜାନୁଛେ। ତୁଇ ତ ଯେନ୍ଟା ହେବା କଥା ହେଇଗଲୁ। ଆଚ୍ଛା, ଇ ପିଲା କାଜେ ଗଲୁ ବି ତାର ସାଙ୍ଗେ ସମ୍ପର୍କ ରଖଲୁ? ରଖଲୁ କି ନି? ଏବେ ତମର ଦୁଇ ଲୋକର ଶୁଆବାସ ନି ହେଲା କେଁ? କେନ୍ତା ନି ହେବା? ହେଇଛେ। ନାଇଁ, ଥମୁନ୍, ଥମୁନ୍, ତାକେ ପଚରୁଛୁ। ବାପା, ସେ କଥା ସେ ଜାଣବା, ସେ ଝିଅ ଜାଣବା। ଆଚ୍ଛା, ଏବେ ଯଦି ତୋକେ ସେ ବାବା ଯଦି ମୋର୍ କଥା ଆପଣମାନେ ନାଇଁ ବୁଝବା। ଏବେ ଇ ଘର ଘରକେ ଯାଇଛେ, ଝିଅକେ ନେଲେ। ଏବେ ସେ ଝିଅକେ ଦିଆ ହେଇଥିଲା ଆର୍ ଗୁଟେ ପିଲା କାଜେ। ସେ ରଖଲା ମାସେ। ଯେ ମୁଇଁ ଗୁଟେ କଥା ଇନୁ ସ୍ପଷ୍ଟ କରିଦିସି ନା, ଯେ ଲୋକ୍ ବାହା ହେସନ୍ ଯେ ଶାରୀରିକ ସମ୍ପର୍କ ରଖବାର କଥା ଫାର୍ଷ୍ଟ। ଦୁଇ ନମ୍ବର କଥା ହଉଛେ କେନ୍ତା କରି ଆମେ ବଂଶ ବିସ୍ତାର କରମୁ। ରାଇଟ୍ ବାପା। ଠିକ୍ ହେ? ଆର୍ ସ୍ରଷ୍ଟା ତ ସୃଷ୍ଟି କରୁଛନ୍ ଯୋଉ ଉଦ୍ଦେଶ୍ୟରେ। ତ ଗୁଟେ କଥା, ଏବେ ଝିଅକେ ବି ରଖଲା ନା, ସେ ଏବେ ସେ ବୋଲୁଛେ, ମୁଇଁ ସେ ବାବା କାଜେ ଯିବି ବୋଲୁଛେ ଯେ, ଏବେ ସେ ବାବା ନେଲେ ତୋକେ ରଖବା କି? ତୋର ବିଶ୍ୱାସ ଅଛି? ଯେହେତୁ ସେ ତ ଏବେ ଓଟା ମାନେ ଖାଇବା ନା। ତୋର ବିଶ୍ୱାସ ଅଛି କି ବାବାଜୀ ମାନେ ମତେ ରଖବାର, ଭଲ କରି ଚଲାବାର ବିଶ୍ୱାସ ଅଛି ବେଟା? ହଁ, ତାହେଲେ ତମର ଏଇ ରାଜି ଅଛେ ତମର। ହଁ, ହଁ। ରାଜି ଅଛେ। ଟେନସନ ଅଛି, ଟେନସନ ଅଛି ବାବା, ତାର ନାଇଁ, ନାଇଁ, ରାଜି ଅଛେ। ଆକ୍ଚୁଆଲି ସେ ଭଲ ପାଇଥିଲା ବୋଲିକି ବାବା ହେନ୍ତି ହେଲା। କହିଲି ଯେ, ବାବାକେ ଇ ଜାଗାନେ ଭୁଲ ଧରବାଟା ନାଇଁ ସେ। ଗୋଟେ କାମ କର। ହଁ। ନମ୍ବର ଘୋଷିଛେ, ମୋବାଇଲ ସୁଇଚ୍ ଅଫ୍। କାଣା ମା? ମୁଇଁ ତ ପୋଷ୍ଟରେ ଦୁଃଖ ସୁଖ ନାଇଁ ବୋଲଛି, ଯେନ୍ତା କରିବି ବୋଲଛି। କହିଛେ, ନିଜେ କହିଛେ ତାର ତୁଣେ। ଯେ ଲୋକ୍ କି ତୁଇ ତ ତୁଇ ତୋର, ଯେ ତୋର କଥା ତାର ସେ କହିଲା କଥାକେ ସୁଇ କରିଦେଲୁ। ଇ ମାନେ ପିଲା ବେଲୁନ ପୋଷଲେ ତୋର ମା ବୁଆ, ତୋ ରକ୍ତର ଅଣ୍ଡାକେ ତୋକେ ଇ କଲେ ଯେ ସେମନକେ ତୁଇ ବି ଇ ବାହାର କରିଦେଲୁ। ଆର୍ ସେ କାଲ୍ ଗୁଟେ ଆସଲା ସେ ତାକେ ନିକେ ତୁଇ କେନେ 20 ବରଷ ଇ ଯେ ତୋକେ ଯତ୍ନ ନା ପୋଷଲେ ପାଲଲେ ସେମନକର ନି ହେଇପାରଲୁ ତୁଇ। କାଲ୍ ଗୁଟେ ଆସିକି ତୁଣେ କହିଦେଲା ଯେ ତାର ହେଇଗଲୁ। ଯତ୍ନ ହେଲା ଯେ ସେ ମୁଇଁ ବଡ଼ ଲୋକ୍ ହେଇଗଲି। ତୁଇ କହିଲୁ କି ମୁଇଁ କହିଲି ଯେ କଥା ମାନଲୁ? ହେଁ? ହଉ, ଆର୍ କେନ୍ଟା କରମୁ ତା ଦାଦା? ସରଲା, ଆର୍ କିଛି, ବାପା, କିଛି ଉପାୟ କିଛି ନିଷ୍ପତ୍ତି ନାଇଁ ଗୋ ଧନ, ହଁ। କିନ୍ତୁ ସମାଜ ପ୍ରତି ଟିକେ କଲୁଷିତ ହେଇଗଲା ବାପା, ଟିକେ ଦୁଃଖ ଲାଗଲା ଆମକେ। ଏଡ଼େ ବଡ଼ ଜଘନ୍ୟ କାଣ୍ଡ ଯେନ୍ ମାନେ ସେ ଅସୁର ଯେନ୍ ଆସିକରି ଗଲା, ବୁଝଲେ କି କାହିଁ? ସବୁ ଆମର ଆତ୍ମୀୟ ସମ୍ପର୍କୀୟ ଏଇ ଅଞ୍ଚଳରେ ଅଛନ୍ ବାପା, ସବୁ ଆମେ ବୁଲୁଛୁ, ଚାଲୁଛୁ ବାପା, ବୁଝଲେ କି ନି? ତ ମତେ, ଆମକୁ ଟିକେ ବହୁତ ଦୁଃଖ ଲାଗଲା ଗୋ ଧନ। ତେଣୁକରି ମାନେ ଆମେ ଆପଣଙ୍କର ଘରକେ ଆସ୍ଲୁ ଗୋ ବାପା। ମାନେ ଆସବାର ଉଦ୍ଦେଶ୍ୟ ହେଲା, ଇ କଥା ଶୁନିକରି ଆସଲେ ସେମାନେ, ଯେହେତୁ ଆମର ସମାଜକେ ଇଟା କଲୁଷିତ, ଇ କଥା ନେଇକେ ଆମେ ଜୋରନ୍ଦାରେ କହିଦେମୁ ଯେ ଏନ୍ତା ହଉଛେ ବୋଲି କହିଦେମୁ। ଏ ସବୁ ଶୁଣନ, ଯାର ବି ତ ଗୋଟେ ସଂଘ ଅଛେ ନା କି ନି? ହେଁ? ବାପା, ଆମର ବିଶ୍ୱବିଖ୍ୟାତ ସଂଘ। ହଁ। ବିଶ୍ୱବିଖ୍ୟାତ। ତ ଏଇଟା ସଂଘକେ ନିନ୍ଦା ନାଇଁ ହେଲା? ହଁ, ନିନ୍ଦା ହେଲା। ସଂଘକେ ନିନ୍ଦା ନା। ଆରୁ? ହେଥିର୍ ଲାଗି ତ ସେ ଆଜ୍ଞା ଆମକୁ ଖରାପ ବଲନ୍, ଭଲ୍ ବଲନ୍ ବୋଲି, ଏନ୍ତା ଲୋକେ ଗୁ ଖୁଏଇ କରି ବାପା, ରାଇଟ୍। ଆପଣଙ୍କର ଆମେ ଆପଣ ମାନେ ଆପଣଙ୍କର ସଂଘକେ, ଆପଣଙ୍କର ବସ୍ତ୍ରକେ ଏଇଟା ଗୋଟେ ନିନ୍ଦା ହେଲା କି? ପୁରା ବାପା ତ ଆମର ସାମ୍ନାରେ ଏବେ ବି କହୁଛନ୍। ବାବା ଗୋଟେ ଆସଲା ଆର୍ କିରମୁନା ଟୁକେଲକେ ତାକେ ଯତ୍ନ ଯତ୍ନ କଲା, ତାକେ ବାହା ହେଇକରି ନେଲା ବୋଲି କରି ବାବାକେ ନିନ୍ଦା ହେବା ନା। ତ ମୁଇଁ ବାପାକେ ଫୋନ, ବାପା, ମୁଇଁ ଯିବି ଆପଣଙ୍କର ଗାଁକେ, ପ୍ରକୃତରେ ସତ୍ୟାସତ୍ୟ ଘଟଣା କଣ ହେଇଛି ବୋଲିକରି ବାପାକେ ଫୋନ ବି କରିଥିଲି ବାପା। ଆମେ ତ ରାତ ନେ ବିକାଲି କେନ୍ ଗୋଟେ କାଁ ହେଇଗଲେ ବୋଲୁଛୁ, ଆମେ ତାକେ ରାତି ବି ନଉଛୁ ହସ୍ପିଟାଲ। ବୁଝିଲ କି? ଦିନେ ବି ଆନୁଛୁ, କେନ୍ ମୋକେ ଛନ ବୋଗେ ନା ବେଲେ ବି ଆମେ ହସ୍ପିଟାଲ ନଉଛୁ, ଧରମଗଡ଼ ନଉଛୁ। ଯାର ଯେତେବେଲେ ଯେନ୍ଟା ହେବା କଥା ସେଟା ଅଲଗ କଥା। ଅଲଗ କଥା। ଗୁଟେ ଲୋକ୍ ବିହା ହେଇ ସାରଲା ପରେ ତମେ ନେଇକେ ସେ ଯେନ୍ଟା ହିଅ, ତମେ ସେ ଧନ୍ଦା ବାଡ଼ି ଯଦି କରବ ବେଲେ ଲୋକ୍ ତ, ଲୋକର ଏକ ତ ନିଜର ଉପରେ ପଡ଼ବା। ଆଗର କଥା ଆଗେ ଗଲା, ସେ ବୋଲେ ଏବେ ବିହା ହେଲା ନା, ଇତାର କଥା ଉଦାହରଣ ଦଉଛେ, ଏବେ ବିହା ହେଲା, ଗୋଟେ ପିଲା ନି ସାରଲା, ଏବେ ପୁନର୍ବାର ବୋଲୁଛେ ଯେ ମୁଇଁ ସେ ବାବା କାଜେ ଯିବି। ଯିବି। ଆଉ ସେ ତ ଡାଇରେକ୍ଟ କହୁଛେ ବାପା, ମୋର ଶାରୀରିକ ସମ୍ପର୍କ ତାଙ୍କ ସହ ସରିଛି ବୋଲି କହୁଛି ବାପା। ତ ମୁଇଁ ଗୋଟେ କଥା ଇନୁ କହିଦେସି, ଭଞ୍ଜା, ସେ ବନ୍ଧୁ ଘରକେ ତମେ ଯେତେ କ୍ଷତି ହେଇଛେ, ସେ ବଜା ତମେ ବାପା ଫେରେଇ ଦିଅନ୍ତୁ, ତାର ମନଟା ଦୁଃଖ ନାଇଁ ହଉ। ଆଉ ଏବେ ବି ଝିଅ କହୁଛେ ଯେ ମୁଇଁ ତ ନାଇଁ, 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 ଶୁନ, ବନ୍ଧୁ ହେ, ଶୁନ ତା। ନାଇଁ, ଆମେ ତମକେ କହୁଛୁ। ନାଇଁ, ସେ ତ ଛାଡ଼ପତ୍ର ଦେଇଛନ୍ କି? ନାଇଁ ଦେଲା, ଶୁନ ତା, ବାପା, ସମ୍ବିଧାନ ଅନୁସାରେ ଆପଣଙ୍କ ଧନ କଷ୍ଟ ହେବାକୁ ବାପା, ଆପଣଙ୍କୁ ସେ ସମ୍ବିଧାନ କରିବେ ବୋଇଲେ, ବୁଝିଲେ କି ନାଇଁ? ମୁଇଁ ଆଇନ ଅନୁସାରେ ଆପଣ ଟିକେ ଫସି ଯିବେ ବାପା। ଏ ତ ଛାଡ଼ପତ୍ର ସେ ନାଇଁ ଦେବା। ଆମର ଲୋକ ବାକେ ବଲରାମ ଘରେ, ତାଙ୍କର ପିଲାକେ ଯେ ମୋର ଶାଲି ଗୁଟକି ଦିଆ ହେଇଛେ, କୋପଦର। ହଁ, ହଁ। ବୁଝିଲେ କି ନି? ବଲରାମ ଘର। ହଏ। ତ ଗୁଟେ କଥା କହେବି, ଇନୁ ଆପଣ ଏବେ ସେ ତ ନେଇ ଜାନା ବୋଲୁଛି, ମୋର କଥା ଟିକେ ଡିପଲି ଶୁନ। ହଁ। ଇଟା ଗୁଟେ ଡିପଲି କଥା ଶୁନ। କେନ୍ଟା କହୁଛେ? ମୁଇଁ ମରି ସିନା ଯିବି, ତାର ଘରକେ ନେଇ ଯାଏ। ତମର ଘରକେ ଯାଇକରି ଯଦି କାହିଁ ହେଇଗଲା ବେଲେ କାହାକେ ନିନ୍ଦା ହେବା? ତମକେ ନିନ୍ଦା ହେବା। ତମକେ ନିନ୍ଦା ହେବା। ତମ ପରିବାର ପୁରା ମାରି ଦେଲେ, ପିଟି ଦେଲେ ବୋଲିକରି। ଇନୁ ନିକେ ମୁଇଁ ଗୁଟେ କଥା ମୋର ସାଇଡ୍ ରୁ ମୁଇଁ କହୁଛେ ବୋଲନୁ, ଆରି ସମାଜ ସାଇଡ୍ ରୁ ମୁଇଁ ନି କହବା, ମୋର ନିଜସ୍ୱ ମତ ଆକାରରେ ମୁଇଁ କହୁଛେ ଯେ ତମେ ଗଲେ ବି ଟୁକିଲକେ ନେଇ ଖଟେଇ ପାର ନା, ଯେହେତୁ ତାର ନିଷ୍ପତ୍ତି ଅଲରେଡି ସେ ବାବାର ଉପରେ ଦି ନାଇଁ, ନା, ତାର ନିଷ୍ପତ୍ତି ସେ ସୁରେଶ ବାପା, ହଁ। ସେ କର୍ତ୍ତା ଅନ୍, ହଁ। ସେ ପୁଅର ବାପା। ହଁ, ତାଙ୍କର ସାମ୍ନାରେ କହୁଛେ, ମୁଇଁ ପୂଜି ଦେଲେ ବି ମୁଇଁ ତୋର ଘରକେ ନେଇ ଯାଇ କହୁଛି ବୋଇଲେ ଆପଣ କାଣା ବୁଝବେ କହନ୍? ମୋର କ୍ଷତିପୂରଣ ଦେବା। ହଁ, ଆପଣ ଡିମାଣ୍ଡ କରୁନ, ସମାଜ କରନ୍ ନା। ସମାଜ କରନ୍ ନା, ଆପଣଙ୍କର ମାନବ ସମାଜ ଆପଣ ଲେଖି କରି ସଭାପତି। ସମାଜ କଲେ ତୋର ବୁଆ ମାର ବଦନାମ ହବା, ତୋକେ ଭଲ ଲାଗବା? ସେ ଏବେ ହେନ୍ତି ରହବା, ସେ ବାବା ଆର୍ ଗୋଟେ କଥା କହୁଛେ। ଇଟା ଏବେ ଗୋଟେ କଥା କହିବି। କାଲ୍ ଗୋଟେ ଟୁକିର ଗୋଟେ ଭାଇରାଲ ଦିଏ, ତିନିଟା ହଜବେଣ୍ଡ କଲା ନା, ସେ ବି ହିରୋଇନ ହେବି, କେଟା ବି ବୋଇଲେ ତାକେ ଯେନ୍ କମେଣ୍ଟ ପାସ୍ କରୁଛନ୍। ଏବେ ଇ ବି ହେନ୍ତା ହେବା। ଏବେ କେନ୍ ମାଲି ପିଲା ନା, ଜାତି କି ନା ଥବନୁ, ଜାତି କି ନା ଧରୁଛେ ନା। ଏବେ କେନ୍ ମାଲି ପିଲା ନିକା, ସେ ତ ସେ ବାବା ଠାନକେ ଗଲା, ସେ ବି କାଣେ ତମ ଲିଟିଗୁଡ଼ା ଗଲା। ଏବେ ଯେନ୍ ନେବା ନାଇଁ କେଁ? ସତ୍ କଥା, ତମର ସମାଜ ତି ବୋଲିକରି, ଆମର ସମାଜ ମନ୍ତ୍ରୀ ତ ହେଲେ ତ ବୋଲୁଛ, ଏଇଟା ପଚରାବାଟା ନି ସିନା। ଆଉ ଗୋଟେ କଥା ଶୁଣ ବାପା, ଝିଅ, ଦେଖ, ଆଜି ଦୀର୍ଘ ମୁଇଁ ମତେ ବର୍ତ୍ତମାନ ଆର୍ ଗୋଟେ ବର୍ଷ ଅଛେ 50 ବର୍ଷ ପୂରବାର ଲାଗି, ତୋକେ ମୁଇଁ କହି ଦଉଛେଁ, ବୁଝଲ କି ନାଇଁ? 42 ବର୍ଷ ମୋର ବ୍ରହ୍ମଚର୍ଯ୍ୟ ଜୀବନ କଟିଛେ, ମାନେ 42 ବର୍ଷ। ତ ମୁଇଁ ଗୋଟେ ଜମିଦାର ଲୋକ ଦେ ବାପା ଜାଣବେ। ହଏ, ଅଧିକ ଜମି ଅଛି। ମୁଇଁ ଗରିବ ପିଲା ନାଇଁ ସେ, ତୋକେ କହି ଦଉଛେଁ ମୁଇଁ। ମୁଇଁ ପ୍ରଚାରକ ମହିମା ଧର୍ମର। ହେଲା। ଏନ୍ତି ମାଗି ଖାଇବା ଲୋକ ମୁଇଁ ନାଇଁ ସେ। ତ ମାନେ 42 ବର୍ଷ ପରେ ମୋର୍ ମା ବାପାକେ ମୁଇଁ କହେଲି, ଚିନ୍ତା କଲି ଯେ ବାପା, ମା, ଆର୍ ମୁଇଁ ଯୋଗୀ ନି ହୁଏ, ଏ ସଂସାରଟା ବହୁତ ଅତ୍ୟାଚାର ସଂସାର ହେ, ମତେ ବିବାହ ବ୍ରତ କରିଦିଅ ବୋଲିକରି କହେଲା କି ମା, ମୁଇଁ ବିବାହ ହେଇଯାଏ। ଏବେ ମୋର୍ ଝିଅ 13 ବର୍ଷ ଚାଲିଛି। ବାପା, ମୋର୍ ଝିଅର ଫଟୋ ଦେଖେଇ ଦିଅ।